ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ମୁଇଁ ରଞ୍ଜିତା, ମୋର୍ ନୂଆ ଭ୍ଲଗ୍‌କେ ସ୍ୱାଗତ କରୁଛେଁ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଉ ଆଜିକା ଦିନ ହେଇଗଲାନ ଶୁକ୍ରବାର। ଆଉ ଏଛେନ୍ ସକାଲର୍ ଇଟା ଟାଇମ୍ ହେଇଛେ, ସକାଲର୍ 6:20 କେତେ ହେଇଛେ। ଆଉ ଇଟା ଦେଖୁନ୍, ରନ୍ଧା ବଢ଼ା ପିଠା ମୁଇଁ ଇଆଡ଼େ କରୁଛେଁ। ଆଉ ଇଆଡ଼େ ସେ ଫିର୍ ମଟର୍ ଚଲେଇଛନ୍ ପାଏନ୍ ଭରବାର୍ ଲାଗି। ଆଉ ଇଟା ଆମର ଆଦିତ୍ୟ ବି ଟିଉସନ୍ ଯିବାର୍ ଲାଗି ଫିର୍ ଉଠି ଉଠା ଗଲାନ। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ମୋର୍ ରନ୍ଧା ବଢ଼ା ତ ଚାଲିଛେ ଇଟା। ଆଉ ଟାଇମ୍ ଫିର୍ ହେଇଗଲାନ ଇଟା 6:30। ଆଉ ସଭେ ଫିର୍ ଉଠି ଗଲେନ, ଖାଲି ଧନ ଶୋଇଛେ। ଆଉ ତାର୍ ବାପା ମଟର୍ ଚଲେଇଛନ୍, ଆଉ ଆଦିତ୍ୟ ଏଟା ଉଠିକିରି ଏଟା ବ୍ରସ୍ ଫୁର୍ସା କରୁଛେ, ଟିଉସନ୍ ଯିବା ଯେ। ଆଉ ମୋର୍ ତ ଇଟା ସକାଲୁ ଦେଖୁନ୍ ଡେଲି ରୁଟିନ୍ ଚାଲିଛେ ରନ୍ଧା ବଢ଼ା। ତ ଫିର୍ ଭିଡିଓକେ କଣ୍ଟିନ୍ୟୁ କରୁଥାଉଁ। ତ ଇଆଡ଼େ ଭଜା ବି ଦେଖୁନ୍ ହେଇଗଲାନ। ଆଉ ଭଜାଟା ପୁରା ଲାଲ୍ କରି ଭାଜଲେ କିନି, ଯେନ୍ଟା ବି ଭଜା ଭାଜୁନ୍, ଲାଲ୍ କରି ପୁରା ଭାଜଲେ ଭଲ୍ ଲାଗ୍ସି, ନାହେଲେ ଭଲ୍ ଲାଗେନି ଏତ୍କି ଭଜାର ଜିନିଷଟା। ତ ଦେଖୁନ୍, ଲାଲ୍ ଲାଲ୍ ଟିକେ ହେଇ ବସଲାନ, ଆଉ ଟିକେ ଫିର୍ ଝୁର୍ କରି ଭାଜିଦେବି। ଆଉ ଏନ୍ତା କଡ଼ା କିଛି ଟିକେ ନି ଭାଜଲେ କିନି ଖନ୍ନି, କଞ୍ଚା କଞ୍ଚା ଲାଗୁଛେ ବଲସନ୍ ଆଉ। ତ ଇଆଡ଼େ ଭଜା ବି ଦେଖୁନ୍ ହଉଛେ। ସିଆଡ଼େ ବନ୍ଧା ତରକାରୀ ବି ଟିକେ ମୁଇଁ ବନ୍ଧା ତରକାରୀ ବନାବାର୍ ଲାଗି ବନ୍ଧା ବୁନ୍ଧିକେ ବି ସିଝେଇ ସୁଝା ଦେଇଛେଁ। ଆଉ କାଏଁ ତ ରାନ୍ଧବି, ଶୁକ୍ରବାର ଫିର୍ ହେଇଗଲାନ, ଶୁକ୍ରବାର ଲାଗି କିନି ତୁନ୍ ଶାଗ୍ ସବୁ ଆମର୍ ସରି ସୁରା ଯାଏସି ଏନ୍ତା 8 ଦିନ୍ ତକ୍। ତ ଇଆଡ଼େ ମୁଇଁ ବନ୍ଧା ତରକାରୀ କରବାର୍ ଲାଗି ଦେଖୁନ୍ ମସଲା ବି ଭଜା ହେଇଯାଉଛେ ମୋର୍। ଆଉ ମସଲା ଥି ବି ଟମାଟର୍ ରୁନ୍ଟା ବି ଦେଇଦେଲିନ। ଆଉ ଟମାଟର୍ ଟିକେ ଭଲ୍ କରି ଦେଲେ ଭଲ୍ ଲାଗ୍ସି, ଯୁଡ଼େ ଟମାଟର୍ ଦେଇ ଦେଇଛେଁ। ଆଉ ବନ୍ଧା କିନି ବନ୍ଧା ଥି ସେମି ଟିକେ ଦେଲେ ବି ବଢ଼ିଆଁ ଲାଗ୍ସି, ସେମି, ଆଲୁ, ବାଇଗଣ୍ ସବୁ ଦେଇକିରି। ତ ଇଟା ସେମି ଯୁଡ଼େ ବି ଦେଇ ଦେଇଛେଁ ଇଟା ତରକାରୀ ଥି। ମୁଇଁ ଏନ୍ତା ମୁଢ଼ି ଶାଗ୍ ଆନିଥିଲି ରାନ୍ଧବାର୍ ଲାଗି। ତ ମୁଢ଼ି ଶାଗ୍ ରାନ୍ଧବାର୍ ଲାଗି ଏନ୍ତା ନାନୀ, ଆମର୍ ସେମି ଗଛ୍ ଅଛି ଆମର୍ ଇଠାନର୍, ତ ନାନୀ ଇଟା ତୁଲୁଥିଲେ ଇଠାନେ ସେମି, ତ ମୁଢ଼ି ଶାଗ୍ ଥି ରାନ୍ଧବାର୍ ଲାଗି ଯୁଡ଼େ ଦିଅ ଗୋ ନାନୀ ବୋଇଲି ବେଲେ, ଏନ୍ତା ଦେଇଥିଲେ ଗୁଡ଼ା ଦୁବାଗି। ବେଲେ ଶାଗ୍ ଥି କେତେ ଦେବି, ଦୁଇ ତିନିଟା ଦେଲି, ଜହ ତ ଲାଗେନି। ଟିକେ ବାଗି ଶାଗ୍ ଥି କେତେ ମୁଢ଼ି ଶାଗ୍ ଥି ଦେବି ସେମି। ବେଲେ ଏନ୍ତା ଟିକେ ବାଗି ଦୁଇଟା ବାଗି ଦେଇଥିଲି, ଦୁଇ ତିନିଟା ବାଗି। ତ ବାକିଟା ଥିଲା ବେଲେ ମୁଇଁ ଭାବଲି କିନି ତରକାରୀ ଥି ଲଗେଇ ଦେସି ବୋଲିକିରି। ଆଉ ସେମି ଟିକେ ଦେଇକିରି ଲଗାଲେ କିନି ବନ୍ଧା ତରକାରୀଟା ବହୁତ ବଢ଼ିଆଁ ଲାଗ୍ସି। ଆଉ ବନ୍ଧା ତରକାରୀ ମୁଇଁ ନାଇଁ କରିଥେନ ଏସୁର୍, ଇଟା ଇ ବର୍ଷର୍ଟା ବେଲେ ତ, ଫୁଲକୋବି ତରକାରୀଟା ଯେନ୍ତା ଭଲ୍ ଲାଗ୍ସି, ବନ୍ଧା ତରକାରୀ ହେତ୍କି ମତେ ଭଲ୍ ଲାଗେନି। ତ ଇଟା ଫାଷ୍ଟ୍ କରି ରାନ୍ଧୁଛେଁ, ଲେକିନ୍ ବହୁତ ବଢ଼ିଆଁ ଲାଗୁଥିଲା। ଆଉ କେନ୍ ଦିନ ଘାଏ ଖାଇଲେ ବି ଯେନ୍ଟା କଲେ ବି ବଢ଼ିଆଁ ଲାଗ୍ସି। ଆଉ ସବୁବେଲେ ଖାଇଲେ କିନି ଭଲ୍ ନାଇଁ ଲାଗେ। ତ ଇଟା ଫାଷ୍ଟ୍ କରି ଇଟା ରାନ୍ଧିଥିଲି କିନି ବେଲେ ବହୁତ ବଢ଼ିଆଁ ଲାଗଲା। ତ ଦେଖୁନ୍, ତାର୍ ଉପରେ ଇଟା ଏଭରେଷ୍ଟ ମସଲା ଟିକେ ବାଗି ଦେଇଦେଲି। ଆଉ ସେନୁ ଚିକେନ୍ ମସଲା ଟିକେ ଦେଇଦେଲି। ଆଉ ଚିକେନ୍ ମସଲାର ଟେଷ୍ଟଟା ଟିକେ ଆଉ ବଢ଼ିଆଁ ଲାଗ୍ସି, ଯେନ୍ ବି ତୁନ୍ ଥି ପକେଇଦେଲେ। ତ ଇଟା ଚିକେନ୍ ମସଲା ଟିକେ ପକେଇ ଦେଇଛେଁ ଦେଖୁନ୍। ଆଉ ତରକାରୀଟା ବି ହେଇଯିବା ଇଟା। ଆଉ ଟିକେ ଟିକେ ଏନ୍ତା ଲଦର୍ ବଦର୍ ବାଗି ଥିବା, ଭାତେ ଯେନ୍ତା ସାନିକିରି ଖାଇହେବା, ହେନ୍ତା ନ କରବି। ଆଉ ସକାଲୁ ସକାଲୁ ତ ଜହ ତୁନ୍ ରାନ୍ଧି ନି ପାରେଁ, ଦୁଇଟା ତୁନ୍ ରାନ୍ଧସି, ଯେନ୍ ନି ପାରେଁ ଜଲ୍ଦି। ଯେନ୍ ଦିନ ଛୁଟି ଛୁଟା ଥିସି, ତାକର୍ ଘରେ ଥିସନ୍, ହେନ୍ ଦିନ ମୁଇଁ ଯେନ୍ଟା ହେବା ରାନ୍ଧୁଥିସି ନ ତିନିଟା ଚାରିଟା କରି ତୁନ୍। ଆଉ ଡ୍ୟୁଟି ଗଲେ କିନି ନି ପାରେନ, ଦୁଇଟା ନ ତୁନ୍ ହେସି ଆଉ ଜହ ତୁନ୍ ନି ପାରେଁ ରାନ୍ଧି। ତ ଇଆଡ଼େ ଦେଖୁନ୍, ନାସ୍ତା ବି ବନାବାର୍ ଥିସି କିନି, ସକାଲୁ ନାସ୍ତା ବି କରବି ବେଲେ ଖାଇକି ଯିବେ ବେଲେ ଆଜିକା ମୁଇଁ ନାସ୍ତା ବି କିଛି ବନେଇନି। ବେଲେ ଚୁଡ଼ା ଖାଇକିରି ଯିବେ ସେ, ଚୁଡ଼ା ଆଉ ଚିନି କି ସାନିକିରି, ଆଉ ଆମେ ମୁଢ଼ି ମୁରା ଖାଇଦେମୁ ନ ବୋଇଲି ଆଉ ନି କରି। ତ ଦେଖୁନ୍, ମୋର୍ ତରକାରୀ ଫିର୍ ହେଇଯିବା। ଆଉ ଏନ୍ତା କରି ହେଇଯିବା, ଏଇଟା ଲଦର୍ ବଦର୍ ବାଗି ହେଇଯିବା। ଆଉ ମୁଇଁ ସିଆଡ଼େ ତାକର୍ ଲାଗି ଟିଫିନ୍ ବି ରେଡ଼ି କରବି। ତ ଇଆଡ଼େ ଦେଖୁନ୍, ମୁଇଁ ଚୁଡ଼ାକେ ବି ପାନି ବତୁରେଇ ଦେଇଥିଲି ତାକର୍ ଲାଗି ଧୁଇ ଧୁଆ କରି। ତ ଚିନି ଟିକେ ଏଇଟା ଦେଇ ଦଉଛେଁ, ସାନିକିରି ଖାଇଦେବେ। ଆଉ ମୁଢ଼ି ମୁରା ଖାଇକିରି ଗଲେ ପେଟ୍ ନି ଭରେ ବଲସନ୍, ଚୁଡ଼ା ଟିକେ ଖାଇଲେ ଭଲ୍ ଲାଗୁସି ବଲସନ୍। ତ ଇଟା ତାକର୍ ଲାଗି ଚୁଡ଼ା ଟିକେ ଭରେଇ ଦେଇଛେଁ। ଆଉ ମୁଇଁ ଫିର୍ ତାକର୍ ଲାଗି ଯେନ୍ଟା ହେବା ଟିଫିନ୍ ମାନକେ ଯୁଗୁରାବି, ଭରାବି। ଆଉ ଇଟା ତ କାମ୍ ଏ, ଜଲ୍ଦି କି ତାକର୍ ଲାଗି ନି କଲେ ଫିର୍ ହଏନି ସକାଲୁ। ତ ଇଟା ମୁଇଁ ତାକର୍ ଲାଗି ସବୁ ତରକାରୀ ଫିର୍ ହେଇଗଲାନ ଇଟା ଦେଖୁନ୍। ଆଉ ବେଶୀ ଶୁଖା ବି ନି କରି, ଟିକେ ଲଦର୍ ବଦର୍ ଥିବା। ଆଉ ସାନି ସୁନା କରି ଖାଇବେ ଫିର୍ ଭାତେ। ତ ଇଆଡ଼େ ଭଜାକେ ବି ତାକର୍ ଲାଗି ଭରେଇ ଦଉଛେଁ। ଆଉ ହେନ୍ତା ନ ଟିକେ ଟିକେ ତାକୁ ଏନ୍ତା ଦେଇ ଦଉସିଁ। ତ କିନି ଏନ୍ତା ତାକର୍ ଲାଗି ଭାତ୍ ଫେର୍ ସିଆଡ଼େ ସିଥଲେଇ ଦେଇଛେଁ ବୋଲୁନ୍ ତ, ଭାତ୍ଟା ଟିକେ ଆଗୁନୁ ଭରେଇକି ଥଣ୍ଡା କରିଦେଇଥିସି। ଆଉ ଇଆଡ଼େ ତରକାରୀ ଫେର୍ ଦେଖୁନ୍, ଆଉ ଥଣ୍ଡା ମାସେ କିନି ବେଲେ ଜନା ନାଇଁ ଯିବା, ଖରା ମାସେ ତ ପୁରା ତପୁଥିସି, ବେଲେ କିନି ନେଲେ କିନି ଆଉ ଟିକେ ଖରାପ୍ ହେଇଯାଏସି। ଆଉ ଶୀତ୍ ମାସଟା କିଛି ନାଇଁ ହୁଏ, ଗରମ୍ ଗରମ୍ ନେଲେ ଫେର୍। ତ ଇଆଡ଼େ ସବଜି ବି ତାକର୍ ଲାଗି ବହରେଇ ଦଉଛେଁ ତରକାରୀ। ଆଉ ଜହ ଟିକେ ତରକାରୀ ନେଇଦେଲେ କିନି, ଘରେ ଥିଲେ କିନି କମ୍ ତୁନ୍ ଥି ବି ଖାଇ ହେଇଯାଏସି। ଆଉ କେନ୍କେ ଧରିକି ଯିବେ ନା, ବେଲେ ତୁନ୍ ଟିକେ ଜହ ନେଇଥିଲେ କିନି ଭାତ୍ ଖାଇ ନି ହୁଏ। ତ ଭାତ୍ଟା କିନି ଜହ ଖାଇ ନି ପାରେ ବଲସନ୍, ଯୁଡ଼େ ଭାତ୍ ଦେବ ବଲସନ୍ ମତେ। ଆଉ ତୁନ୍ ଟିକେ ଜହ ଦେଇଥିସି, ଭାତ୍ ସାଙ୍ଗେ ଖାଇ ପାରବେ ବୋଲିକିରି। ଆଉ ବାହାରେ ଭାତ୍ ଖାଇକି ବେଶୀ ମନ୍ ଲାଗେନି ବଲସନ୍, ଭାତ୍ ଅଧା ପକେଇଦେବି, ଯାହା ନି ଦିଅ ଜହ ବଲସନ୍। ତ ଇଟା ତାକର୍ ଲାଗି ମୁଇଁ ଟିଫିନ୍ ଫିର୍ ଯୁଗେଇ ଯୁଗା ଦେଲିନ। ଆଉ ବାବୁ ବି ପଲେଇଗଲାନ ଆମର୍ ଟିଉସନ୍, ଆଉ ଇଟା ତାର୍ ବାପା ବି ଇଟା ଖାଇ ଖୁଆ ସାରିଦେଲେନ, ହାତ୍ ହୁତା ଧୁଇବେ ଇଟା, ଆଉ ସେ ଫିର୍ ରେଡ଼ି ହେଇଯିବେ। ଆଉ ଟାଇମ୍ ଫିର୍ 7 ବଜବାର୍ ପାଖ୍ ପାଖ୍ ହେଇଗଲାନ। ଆଉ ସେ କିନି ରାନ୍ଧୁ ହେଲାନ ଏଛିନି କିନି, କାଁ ହେଲା ଯେ ବସ୍ ଥି ନି ଯିବାର୍, ବାଇକ୍ ଥି ଗୁଟେ ସାଙ୍ଗର୍ ପିଲା ଗୁଟେ ତାକର୍ ଯାଉଛେ, ବେଲେ ବାଇକ୍ ଥି ନ ପଲେଇ ଯାଉଛନ୍। ଆଉ ରାତି ବି କିନି ଜଲ୍ଦି କିରି ପଲେଇ ଯାଉଛନ୍, ବାଇକ୍ ଥି ଯାଏସନ୍ ବେଲେ କିନି ଜଲ୍ଦି ପଲେଇ ଆଏସନ୍। ଆଉ ନାହେଲେ ଆଘୁ 8 ବଜେ ଯାଉଥିଲେ, ଏଛିନି 7 ନି ବଜିବାନ ଘରକେ ପଲେଇ ଆଉଛନ୍। ତ ଇଟା ନ ଥିଲା ଆମର୍ ସକାଲର୍ ବ୍ଲଗ୍ ଦେଖୁନ୍। ଆଉ ମୁଇଁ ସକାଲୁ ଆଉ କିଛି ବ୍ଲଗ୍ ବି ବନେଇ ନି ପାରଲି, କିଛି କରି ନି ପାରଲି। ଆଉ ଇଟା ଦେଖୁନ୍, ରାତିର୍ ଲାଗି ମୁଇଁ ଭଜା ଭାଜୁଛେଁ। ଆଉ କେନ୍କେ ଯାଇଥିଲି, କାଁ କରଲି ଯେ ଫିର୍ ମୁଇଁ ଆପଣମାନଙ୍କୁ ସବୁ କହେବି। ତ ଇଟା ଦେଖୁନ୍, ଭଜାଟା ଫିର୍ ମୋର୍ ହେଇଗଲାନ। ଆଉ ଧନ କହୁଛେ ଇଟା ମତେ, ଭଜା ଭାଜୁଥିଲି ଆଉ ମମି ଚୁଣ୍ଟି ହିଟିଗଲା ବଲସି, ତାକେ ଚୁଣ୍ଟି ଟିକେ ହିଟିଗଲେ ତାକେ ଭଲ୍ ନାଇଁ ଲାଗେ ମୁଲେ। ତ ଇଟା ଆମର୍ ଆଦିତ୍ୟ ସାଙ୍ଗେ ଖେଲୁଥିଲା, ଦୁଇ ଭାଇ ଖେଲୁଥିଲେ। ବେଲେ ଇଟା କିନି ତାର୍ ଚୁଣ୍ଟିଟା ଖୁଲିଗଲା ବେଲେ କିନି ଇଟା ଚୁଣ୍ଟିକେ ମତେ ଲଗେଇ ଦିଅ ବୋଲଛେ। ବେଲେ ତାକେ ଇଟା ଖୋପା ଟିକେ ବନେଇ ଦଉଛେଁ। ଖୋପା ହେଲେ ବନଉଛେଁ, ତାର୍ ମନ୍ଟା କିନି ସ୍ଥିର୍ ହେଲେ ରହୁଛେ ବୁନୁ। ଖାଲି ପଲେଇ ପଲେଇ ଯାଉଛେ, ଖୋପା ଟିକେ ବି କରିକି ନାଇଁ ଦେବା। ତ ଇଟା ମୁଇଁ ରନ୍ଧାବଢ଼ା ମୋର୍ ସରିଗଲାନ। ଆଉ ଇଟା ଦେଖୁନ୍, କପଡ଼ା ଲତା ବି ସବୁ ଗଦେଇ ଦେଇଥିଲି। ତ ଇଟା ମୁଇଁ କପଡ଼ା ଲତା ବି ସବୁ ଚଉନ୍ତି ଚଉନ୍ତା ଦଉଛେଁ। ଆଉ ମୁଇଁ କିନି ଇଟା ଫାଷ୍ଟ ଗୁଟେ ପାଲି କରିଥିଲି ଗୁରୁବାର୍, ଆଉ ସେନୁ ମୁଇଁ ଦୁଇ ପାଲି ଗୁରୁବାର୍ କରିନି। ଗୁଟେ ପାଲି ତ ଏନ୍ତା ବନ୍ଦ ହେଇଗଲା ମୋର୍, କରି ନି ପାରଲି। ତ ତିନ୍ ପାଲି କାଁ ଯେ ଖେଁଡ଼ିଆ କରବି ବୋଇଲି, ଆଉ ମୁଇଁ ଦୁଇ ପାଲି ନ ଗୁରୁବାର୍ କରୁଛେଁ ଏସୁର୍। ତ ପହେଲା ଗୁରୁବାର୍ କରିଛେଁ, ଆଉ ସେନୁ ଲାଷ୍ଟ ଗୁରୁବାର୍ ଗୁଟେ କରବି। ତ ହେନ୍ତା ମୁଇଁ ନି କଲେ ହେଲେ ଟିକେ ଭଲ୍ ଶାଢ଼ୀ ଖଣ୍ଡେ ପିନ୍ଧଲେ ଭଲ୍ ଲାଗ୍ସି। ତ ଇଟା ମୁଇଁ ଘରୁ ଭଲ୍ ଶାଢ଼ୀ ଖଣ୍ଡେ ବହରେଇକିରି ଗୁରୁବାର୍ କଲି ବେଲେ ଇଟା ପିନ୍ଧି ପକେଇଥିଲି, ଗୁରୁବାର୍ ନି କରି ବଲୁନ୍ ତ। ଲେକିନ୍ ଗୁରୁବାର୍ ନି କଲେ ବି ତ ସେଇ ଅଲୁଆ ଚାଉଲ୍ର ଭାତ୍ ରାନ୍ଧ୍ମି, ଘିର ତୁନ୍ ସୁନା ସବୁ ଯେନ୍ତା ଗୁରୁବାର୍ର ସବୁ ତ ନିୟମ୍ କରି ଲାଗ୍ବା ନା। ତ ମୁଇଁ ଯେନ୍ତା ନି କଲେ ବି ମୁଇଁ ସବୁ କରସି ଏନ୍ତା। ତ ଇଟା ଦେଖୁନ୍, ସବୁ କରି ରଖି ରୁଖା ଦଉଛେଁ ଚଉନ୍ତି ଚଉନ୍ତା କରି କପଡ଼ା ଲତା ରକ। ଆଉ ଥଣ୍ଡା ଫିର୍ କିନି ବହୁତଟେ ଲାଗୁଛେ ପୁରା, ଏତେ ଥଣ୍ଡା ଲାଗୁଛେ ଯେ କୁହନି ପୁରା। ତ ଇଆଡ଼େ ଦେଖୁନ୍, ସବୁ କପଡ଼ା ରକ ଏନ୍ତା ରଖି ରୁଖା ଦେବି। ଆଉ ତାର୍ ବାପା ଫିର୍ ଇଟା ଡ୍ୟୁଟିନୁ ଆସିକିରି ଗଧା ପଡ଼ା କରୁଛନ୍। ଆଉ ରନ୍ଧି ବାଢ଼ି ସାରିଦେଲିନ ମୁଇଁ। ତ ମୁଇଁ ଆଜିକା କିନି ଯାଇଥିଲି ଠାନେକେ। ତ ଇଟା ଆମର୍ ଇଠାନେ କିନି ସକାଲୁ ଏନ୍ତା ଯେନ୍ ଗାଁ, ଆମର୍ ଗାଁ ଭୁଇଁ ମାନକେ କିନି ଯେନ୍ କାମଟେ ହେଲେ କିନି ବେହେରା ନି କିଲ୍ଲାସନ୍ କେଁ କି ଆମର୍ ଗାଁନେ ଏନ୍ତା ହେବା, ମିଟିଂ ହେବା କି କାଣା ହେବା ବୋଲିକିରି, ତ ଏନ୍ତା ସକାଲୁ ବେହେରା ଆମକୁ ଟିକେ ଏନ୍ତା କିଲ୍ଲେଇଥିଲା ବୋଲୁନ୍ ତ କି ଆମର୍ ପଞ୍ଚାୟତର ମିଟିଂ ହେବା ବୋଲିକିରି। ବେଲେ ଇଟା ମୁଇଁ ତ ଜାନି ନାଇଁ ପାରଲି ମିଟିଂ ହେବା କି ନାଇଁ ଯେ ମୁଇଁ ଜାନିନି। ଆମେ ତ ଇଆଡ଼େ ରହୁଛୁଁ ବେଲେ କିନି କିଛି ଜାନି ନି ପାରବା। ତ ନାନୀ ଫିର୍ ଫୋନ୍ କଲେ ମତେ କି ତମର୍ ପଞ୍ଚାୟତରେ ମିଟିଂ ହେବାରି ଆର୍ ରାସନ କାର୍ଡ଼ ଆଡ଼ୁ ଉପରେ ଯାର୍ ଘର୍ ନି ଆସି ଘର୍ ଦେବା ଫିର୍ ଏନ୍ତା ମିଟିଂ ହେବା ବୋଲିକି ନାନୀ କହେଲେ ଫୋନ୍ କରିକିରି। ବେଲେ କିନି ତାର୍ ବାପା ତ ନି ଥାଇ, ଡ୍ୟୁଟି ଯାଇଥିଲେ। ବେଲେ ମୁଇଁ ଭାବଲି କିନି ମୁଇଁ ହେଲେ ଯାଏସିଁ ହେଲେ ବୋଲିକିରି। ତ ଆମର୍ ଏଠାନେ ପାଖେ ଫିର୍ ଗଲି ବେଲେ ପଚରାଲି ସମସ୍ତଙ୍କୁ ଯିବେ କିଏ କିଏ କେନ୍ତା ବୋଲିକିରି। ଆଉ ଯିମୁ ବୋଇଲେ ବେଲେ କିନି ମତେ, ମୁଇଁ କହେଲି କି ଏଟା ମତେ ବି ଡାକବ ଯେ ମୁଇଁ ଯିବି ବୋଇଲି। ଆଉ ତାର୍ ବାପା ବି ଡ୍ୟୁଟି ଯାଇଛନ୍, ନି ଗଲେ ବି ଚଲେନି। ଆଉ ଘରଟା ଆମର୍ କିନି ଚାଉଲ୍ ପାଉଛୁଁ ରାସନ କାର୍ଡ଼ ଆଡ଼ୁ, ଲେକିନ୍ ଆମର୍ ଘର୍ ନୁହେଁ ଆସେ ତେଲ୍। ବେଲେ କିନି ଘର୍ ଦୁଇ ବଖରା ତ ନିହାତି ଦରକାର୍ ନା, ଯେନ୍ତା କରି ହେଲେ। ତ ଇଟା ମୁଇଁ ଭାବଲି କିନି ମୁଇଁ ହେଲେ ଯାଏସିଁ ବୋଲିକିରି। ଯେନ୍ଟା ବି ଲେଡ଼ିଜ୍ ମାନଙ୍କର୍ କାମ୍ କିନି, ଯେନ୍ଟା ବି ପିଲାମାନଙ୍କର୍ କାମ୍ ଯଦି କରି ହେବା ତ କରବାର୍ କଥା। ଆଉ ସବୁ ପିଲାମାନକେ ଆଶ୍ରା କରବି ବୋଲେ ବି ନି ହୁଏ। ତ ସେ ବି ନି ଥାଇ ଘରେ। ଆଉ ବେଶୀ ଦୁରିଆ ଜାଗା ହେତା ବେଲେ ତ ଯାଇ ନି ପାରିଥିତି, ପାଖେ ବୋଲିକିରି ଚାଲି ଚାଲି ପଲେଇ ଗଲି ସାଙ୍ଗେ ସବକରର୍। ବେଲେ କିନି ମୁଇଁ ସକାଲୁ ଇଟା 11:30 ବଜୁ ଗଲି ଯେ କିନି ପୁରା 5 ବଜିଗଲା ମତେ ବେଲହୁର୍। ବେଲେ କିନି ଆଉ ମୁଇଁ ଆଉ କିଛି ବି କରି ନାଇଁ ପାରଲି। ତ ଏନ୍ତା ହେଇଗଲା ମୋର୍ ବଲୁନ୍ ତ, ଆଜିକା ଦିନ୍ ଭରଟା ଏନେ ରହିଗଲା। ତ ଭାବଲି ଯେନ୍ଟା ହେଲେ ଗୁଟେ କାମ୍ ତ ହେଇଗଲା। ତ କାଁ କର୍ମା, ହେନ୍ତା ନ କରି ପକାଲିନ। ଆଉ ଫିର୍ ଭିଡ଼ିଓକେ ଏତ୍କି ଥି ଏଣ୍ଡ କରୁଛେଁ, ଫିର୍ ଦେଖାମା ଗୁଟେ।